ଭାଇ ବହେନ୍କର୍ ସ୍ନେହର୍ ପବିତ୍ର ପରବ୍ ରକ୍ଷାବନ୍ଧନ, ଯେନୁ ପ୍ରେମ୍, ସମ୍ମାନ ଆର୍ ସୁରକ୍ଷାର୍ ପ୍ରତିଶ୍ରୁତି ଜଡ଼ିତ ଏ। ସେନୁ ଇହାଦେ ଆସିଛେ ଗୁଟେ ହୃଦୟ ସ୍ପର୍ଶ କରୁଥିବାର ଘଟଣା। ସୁନ୍ଦରଗଡ଼ ସହର ସଁକରାର ସଞ୍ଜୀବ କୁମାର ପଟେଲ ଆର୍ ଡାଲିମା ପଟେଲ। ତାଙ୍କର୍ ପୁଅ ଅରମାନକର୍ 18ତମ ଜନମଦିନ୍‌ନେ ମନୋରଞ୍ଜନୀୟ ହୋଟେଲ କିମ୍ବା ଭବ୍ୟ ହଲ୍ ସେମାନେ ବାଛବାର୍ ଛାଡ଼ି ବାଛିଛନ୍ ରାବଣଡିହି ଜରାଶ୍ରମ। ହଁ ଆଜ୍ଞା, ସେହି ଜରାଶ୍ରମ, ଯେନୁ କି ପଶ୍ଚିମ ଓଡ଼ିଶାର୍ ଭିନ୍ ଭିନ୍ ଜାଗାନୁ ବହୁତଟେ ବୃଦ୍ଧ ବୃଦ୍ଧା, ଯିଏ କି କେହି ନିଜର୍ ସନ୍ତାନମାନକର୍ ଦ୍ୱାରା ତଡ଼ା ହେଇଛନ୍ ତ କେହେ ଆଶ୍ରୟ ନାଇଁ ପାଇକରି ଇଠାନେ ନିଜର୍ ଜୀବନର ଶେଷ ସମିଆ କଟଉଛନ୍। ଇ ପବିତ୍ର ଦିନେ ଅରମାନ ନିଜର୍ ଭାଗ୍ୟର ସବୁଠାନୁ ସୁନ୍ଦର ରାକ୍ଷୀ ବାନ୍ଧଲେ, ଆର୍ ସେଟା କାହାରିର୍ ହାତେ ନୁହେଁ, ସେହି ବୃଦ୍ଧାମାନକର୍ ହାତେ, ଯେନ୍‌ମାନକର୍ ଲାଗି ସେ ନିଜେ ପୁଅ ବାଗିର୍। ହସ୍, ଆଶୀର୍ବାଦ ଆର୍ ନିର୍ଲୋଭ ପ୍ରେମର ସେ ପ୍ରତିକ୍ଷଣ ଜରାଶ୍ରମର ସବୁ ତରାଥି ଆଜିର୍ ଖୁସିର୍ ରଙ୍ଗ ଭରି ଦେଇଛେ। ସବୁ ବରଷ୍ ରାକ୍ଷୀ ପୁନିନେ ଇ ପରିବାର ଆସନ୍ ଇନ୍‌କେ, ମିଠା, ଭୋଜନ ଆର୍ ପ୍ରେମର ଆଶା ନେଇକରି। ସାଧାରଣ ଜନମଦିନ୍‌କେ ସେମାନେ ପରିଣତ କରିଦେଇଛନ୍ ମନୁଷ୍ୟତାର ପର୍ବନେ। ସିଆଡ଼େ ଦେଖବାର୍‌କେ ଗଲେ ସଞ୍ଜୀବ ପଟେଲ ପେଶାନେ ଝନେ ଶିକ୍ଷକ, କିନ୍ତୁ ମନେ ସବୁବେଲେ ସମାଜସେବୀ। ଯେତେବେଲେ ସମିଆ ମିଲସି, ତାହାକୁ ସେ ଦୁସରା ଲୋକମାନକର୍ ମୁହେଁ ହସ୍ ବାଣ୍ଟିବାର୍‌ନେ ବ୍ୟୟ କରସନ୍। ଏଜ୍ ଇ ପରିବାର ଆମକୁ ଶିଖେଇ ଦେଲେ କି ସବୁଠାନୁ ବଡ଼୍ ଉପହାର କିଛି ସାମାନ ନୁହେଁ, ସେଟା ହଉଛେ ସମିଆ, ସ୍ନେହ ଆର୍ ଶ୍ରଦ୍ଧା। ରକ୍ଷାବନ୍ଧନ ଖାଲି ଭାଇ ବହେନକର୍ ପରବ୍ ନୁହେଁସେ, ଇଟା ହଉଛେ ମନ୍‌ନୁ ମନ୍ ସାଙ୍ଗେ ବାନ୍ଧବାର୍ ପରବ୍। ଯଦି ଆମର୍ ଭିଡିଓଟା ଭଲ୍ ଲାଗୁଛେ, ବେଲେ ଆମର୍ ସୁନ୍ଦରଗଡ଼ର ଲୋକାଲ ନ୍ୟୁଜ୍ ଚ୍ୟାନେଲକେ ଫେସବୁକରେ ଫଲୋ କରୁନ୍, ଆର୍ ଯଦି ୟୁଟ୍ୟୁବରେ ଦେଖୁଛନ୍, ହେଲେ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ନି ଭୁଲବେ। ବ୍ୟୁରୋ ରିପୋର୍ଟ, ଗାଙ୍ଗପୁର ଲାଇଭ୍।